ସାରୁ ପତରରେ ଦେଖୁନ୍, କେତେ ବଢ଼ିଆ ମସ୍ତ ଆଇଟମ୍ଟେ ବନେଇକରି ରେଡ଼ି କରିଦେଲି ନା। ଆପଣମାନେ ବି ବତାମି କରବେ, କେ କେ ମାନେ କରୁ ବି ଥିବେ। ତ ଇଟା ଦେଖ, ଆମର୍ ଗାର୍ଡେନରେ ହିଁ ଇଟା ମୁଇଁ ଜଗେଇଥିଲି ସାରୁ ଗଛଟା। ତ ତାର୍ ପତର୍ ହେଇଛେ, କେତେ ସୁନ୍ଦର ସୁନ୍ଦର କଅଁଲିଆ ପତର୍ ହେଇଛେ। ବଡ଼ ବଡ଼ ପତର୍ ମାନେ ଧରିକରି ଆନବେ। ଇଟା ପାଞ୍ଚ ଛଅଟା ନା ବାହାରଲା, ଆଉ ହେତ୍କିରେ ହିଁ ମୁଇଁ କଲି, ଆଉ ବହୁତ ହି ବଢ଼ିଆ ଲାଗୁଥିଲା, ଗରମ ଗରମ ଖାଇଦେବେ ନ। ତ ଦେଖ, ଆନିକରି ତୁଲିକରି ଆନଲି ଆଉ ଏଇଟା ଭଲସେ ଧୁଇ ଧୁଆ ଦେଲି। ତାପରେ ଦେଖ, ଏଇ ଯେନ୍ ଛିର୍ ମାନେ ଅଛେ ନା, ତାହାକେ ପୁରା କାଢ଼ିଦେବେ, ନହେଲେ ଏଇଟା ସବୁ ମାନେ ସେ ଯେନ୍ ମୁଡ଼ଲା ଟାଇପ୍ରେ ଆଗକେ ବତାମି, ହେଟା ଟିକେ ଅସୁବିଧା ହେସି। ତ ଏଇ ଯେନ୍ ଛିର୍ ମାନେ ଅଛେ, ସବୁକେ ପୁରା ପରଛା କରି କାଟିଦେବେ। ତାପରେ ଦେଖ, ଏଇଟା କାଟି ସାରିଲା ପରେ ଆରାମସେ ଗୋଟେ ସାଇଡ଼୍ରେ ରଖିଦେଲି। ତାପରେ ଏଇଟା ବେସନ ନେଲି 2-4 ଚାମଚ, ଯେତେ ଲାଗ୍ବା, ମାନେ ଆପଣଙ୍କର ପତାରେ ଭଲ୍ କରି ତାର ମାନେ ଗୋଟେ ଲେପ୍ ହେଇଯିବାର କଥା, ମାନେ ଲେପ୍ ମୁଁ ହେନ ଦେଖାମି। ତ ଅଦା ଲସୁନ ପେଷ୍ଟ, ନୁନ୍ ଦେଇଛେଁ, ଜିରା ଧନିଆ ପାଉଡ଼ର ଟିକେ ଦେଇଛେଁ। ତାପରେ ଏଇନେ ଆଡ଼୍ କରିଛେଁ କଲା ନମକ ବି, ତାର ଗୋଟେ ଅଲଗା ହିଁ ଫ୍ଲେଭର ଆସ୍ବା, ବଢ଼ିଆ ଲାଗ୍ବା। ତାପରେ ଏଇଟା ଆମଚୁର ପାଉଡ଼ର, ନିହାତି ଭାବେ ଆମଚୁର ପାଉଡ଼ର 1 ଚମଚ ଦେଇଦେବେ, କାଏଁ ବେଲେ ଖଟାଇକେ କାଟବା ନା ସାରୁ ପତର ବେଲେ ଦେବେ। ତାପରେ ଏଇଟା ପାନି ଦେଇଦେବେ, ଗୋଟେ ଥିକ୍ କନସିଷ୍ଟେନ୍ସି କରବେ, ପତଲା ବିଲକୁଲ ନାଇଁ କରବେ। ଆଉ ତାପରେ ଏଇନା ହଲ୍ଦି ବି ଦେଇ ଦେଇଛେଁ ଟିକେ ବଢ଼ିଆ କଲର୍ ଲାଗି। ଆଉ ଅଏନ୍ କରି ଗୋଟେ ବଢ଼ିଆ ପେଷ୍ଟ କରିଦେବେ। ତାପରେ ଦେଖ, ଏନ ଟିକେ ଟିକେ ରାଗ ଲାଗି ମିର୍ଚା ଗୁଟେ ନ ଦେଇଛେଁ, ଆପଣମାନେ ଅଧିକ ବି ଦେଇପାରବେ। ତାପରେ ଯେନ୍ ପତରଟା ହେଇଛେ ନା, ହେ ପତରକେ ରଖମା ଗୋଟେ ଫ୍ଲାଟ୍ ସରଫେସ୍ରେ, ଆଉ ତାହାକେ କିନି ଏନ୍ତା ମୁଇଁ ଯେନ୍ତା ବେଲୁଛେଁ ନା, ହେନ୍ତା ପୁରା ରୁଟି ବେଲଲା ବାଇ ବେଲି ଆନବେ ପୁରା। ମଡ଼ା ତେଲ୍ ନେବେ ଆର୍ ମଡ଼ା ତେଲ୍ ଆନବେ। ସବୁକେ ଏନ୍ତା କରିଦେବାର ଅଛେ। ତାପରେ ଦେଖ, ଇ ପତରରେ ଏନ୍ତା ହିଁ ମୁଇଁ ଯେନ୍ତା ଲେପୁଛେଁ, ଟିକେ ଟିକେ ଯେନ୍ ଲେପଲା ଭଲିଆ ଲେପି ଆନବେ ସବୁଆଡ଼େ। ଆଉ ଇଟା ମୁଇଁ ଫାର୍ଷ୍ଟ ଟାଇମ୍ ଲାଗି ବନେଇଥିଲି, ଆଗରୁ ନାଇଁ ବନେଇଥିଲି କେବେ ବି, ଫାର୍ଷ୍ଟ ଟାଇମ୍ ଲାଗି ବନେଇଥିଲି ଗୁଟେ ଭିଡ଼ିଓ ଦେଖିକରି ଏକା, ଆଉ ବହୁତ ହି ପରଫେକ୍ଟ ଆଉ ବେଷ୍ଟ ଲାଗୁଥିଲା। ଏକା ଗରମ ଗରମ ହିଁ ଖାଇବାର ଅଛେ। ବେଶୀ ଥଣ୍ଡା ହେଲେ ବି ଭଲ୍ ଲାଗ୍ବା, ବାକି ଗରମ ଗରମ ଗୁଟେ ଯେ ମଜା ଲାଗ୍ବା ନା, ପକୋଡ଼ି ଭଲିଆ, ମାନେ ପକୋଡ଼ିର ହିଁ ଟେଷ୍ଟ ଆଏବା, ମସ୍ତ ଲାଗ୍ବା। ଆଉ ଅଲଗା ହିଁ ଟେଷ୍ଟ, ଆଉ ମାନେ ନେଚୁରାଲ୍ ଜିନିଷଟେ। ଦେଖ, ସାରୁ ପତରେ କେବେ ବି କେମିକାଲ୍ ଫେମିକାଲ୍ କିଛି ନାଇଁ ଥାଏ। ତ ଦେଖ, ସାଇଡ଼୍ ସାଇଡ଼୍ ମୋଡ଼ିଦେଲି ଆଉ ଏନ୍ତା ହିଁ ଇଟା ବି ଲଗାବେ। ତ ଦିହେଁ ଲାଗି ଅଫକୋର୍ସ ହେଲ୍ଦି ଏ, ବାକି ଖଟାଇ ଟିକେ ଡାଲବେ ନିହାତି ଭାବରେ। ସାରୁ ପତରେ ଯେନ୍ ଏଇଟା ଥିସି ନା, ଗଲା ଖରଖସ ବେଲେ ହେଟା ଆଉ ନାଇଁ ହୁଏନ। ତାପରେ ଏଇଭଳି ଭାବରେ ସବୁଆଡ଼େ ପୁରା ଅଏନ୍ କରି ଲଗେଇଦେବେ। ମୋର୍ ତ ପୁରା ଏକଦମ୍ ପରଫେକ୍ଟ ହେଲା, ଟିକେ ନାଇଁ ଅଲଗି କି ନାଇଁ ଏଇଟା ସର୍ଟ ବି ହେଇ। ତାପରେ ଏନ୍ତା କଢ଼େଇଟେ ନେବେ କି ଗୋଟେ ଚଉଡ଼ା ପାତ୍ରଟେ ନେବେ ଯେନ୍ଟା ବି, ଆଉ ଏନ୍ତା ଜାଲିଦାର ଗୋଟେ ରଖିଦେବେ। ଇଟଲି ଛାଞ୍ଚରେ ବି କଲେ ହେବା, ବାକି ଏତେ କାଁ ହେଲା ଯେ ଇଟା କର୍ମା, ଲଟକା କର୍ମା ବୋଲିକିନା କଢ଼େଇଟେ ନେଲି ଆଉ ଏନ୍ତା କଲି। ଏନ୍ତା ରଖଲି ଯେ ବେଲେ ନାଇଁ ହେଲା, ବେଲେ ଏଟାକେ ଦୁଇ ଫାଲ୍ କରିଦେଲି। ଦୁଇ ଫାଲ୍ କରିଦେଲା ପରେ ଆରାମସେ ରହିଗଲା। ତାହାକେ ଏଟାକେ 8-10 ମିନିଟ୍ ଆରାମସେ ଛାଡ଼ିଦେବେ, ଯେତେବେଲେ ତକ୍ ସିଝିଯିବା अच्छे से ପୁରା। ଆଉ ଟିକେ ଥଣ୍ଡା ହେବା ଲାଗି ଛାଡ଼ିଦେବେ 5 ମିନିଟ୍। ଗରମ ଗରମ ନାଇଁ କାଟବେ, ଭାଙ୍ଗିଯିବା। ଆଉ ଥଣ୍ଡା ହେଲେ ଆପେ ଆପେ ଦେଖିବେ, ମାନେ ଗୋଟେ ମାନେ ଟିକେ ଟାଣ ହେଇଯାଇଥିବା, ବେସନ ଲାଗିଛି ଯେହେତୁ। ଆଉ ତାପରେ କାଟବେ। ଦେଖ, ମୁଟା ବି କରିପାରନ୍, ପତଲା ବି କରିପାରନ୍, ବାକି ପତଲା କଲେ ନା ତାର୍ ଟେଷ୍ଟ ଆହୁରି ବଢ଼ିଆ ଲାଗ୍ସି। ଟିକେ ପତଲା ପତଲା କରିବେ। ଏଟା ଦେଖ, ମୁଇଁ ମୋଟା କରିଛେ, ତାପରେ ମୁଇଁ ପତଲା କରିଥିଲି, ହେଟା ଆଉ ନାଇଁ ଦେଖିନ ଭିଡ଼ିଓରେ। ତ ଟିକେ ପତଲା ପତଲା କରବେ, ପତଲା ପତଲା ବାଲା ବେଶୀ ହି କ୍ରିସ୍ପି ହେସି, ବଢ଼ିଆ ମଜେଦାର ଲାଗ୍ସି। ଆଉ ତାହାକେ ମିଡ଼ିୟମ୍ ହାଇ ଆଞ୍ଚରେ ଛାନବେ, ଯେତେଟା ଧରବା ଥରେ କିନା ଛାନିଦେବେ। ଦୁଇଥର ଛାନବା ଲାଗି ନାଇଁ ପଡ଼େ ଏନ୍ତା ହିଁ। ଆଉ ଏଇ ଜିନିଷଟା ମୁଇଁ ଶିଖିଥିଲି ଗୋଟେ ଭିଡ଼ିଓରୁ ଏକା। କେନ୍ କେନ୍ ଆଡ଼େ ମାନେ ବହୁତ ବନାସନ୍ ଏଇ ଜିନିଷ୍, ମାନେ ଆମର୍ ଇଆଡ଼େ ତ ଜହ ନି ବନନ୍ ଆମେ, ଆଉ ମୁଇଁ ବି ଇଟା ଫାର୍ଷ୍ଟ ଟାଇମ୍ ଲାଗି ବନେଇଥିଲି। ଆଉ ଏଟାକେ ମାନେ ତେତେଲ୍ ଚଟନି ବି ସାଙ୍ଗେ ବି ଖେଇ ପାରବେ, ନାହେଲେ ଘରେ ଗୋଟେ ସସ୍ ବନାବେ, ଗାର୍ଲିକ୍ ଫାର୍ଲିକ୍ ଦେଇକରି କି ଟମାଟୋ ସସ୍ ସାଙ୍ଗେ ବି ବଢ଼ିଆ ଲାଗ୍ବା ପୁରା ଗରମା ଗରମ। ମୁଇଁ ଏଟା ଗୋଟେ ଟେଷ୍ଟ କରି ଦେଖୁଛେଁ କେନ୍ତା ବେଲେ କେନ୍ତା ଲାଗୁଛେ କାଣା ବୋଲିକିନା, ନାହେଲେ ଟିକେ ତାର ଆଡ଼ଜଷ୍ଟମେଣ୍ଟ କରିଦେତା। ଦେଖ, କେତେ ମସ୍ତ ବନେଇକି ରେଡ଼ି ହେଇଛେ ନା। ଆପଣମାନଙ୍କୁ ଭିଡ଼ିଓ ଭଲ ଲାଗଲା ଲାଇକ୍ ଟେ, ଫଲୋ ଟେ କରିଦେବେ ଆଉ ସେୟାର ଟିକେ କରିଦେବେ, ଅଲଗା ମାନଙ୍କର ପାଖେ ବି ରେସିପିଟା ପହଞ୍ଚି ଯିବା। Thank you, ଧନ୍ୟବାଦ, ବାଏ ବାଏ। ଏଇଟା ଦେଖ, ଆମର ଗଛର ତୁତ୍ ତୁଲି ଦଉଛନ୍।